ସେ ଜାଗା ପହଞ୍ଚିଛୁ, ଯେନ୍ ଜାଗାରେ କି ମାଟି କାମ ହଉଛେ ବେଦାନ୍ତରେ। ଆଉ ଡର ଟିକେ ଲାଗୁଛେ, କାଳେ କିଏ ରେଷ୍ଟ୍ରିକ୍ସନ୍ କରବା, ମନା କରବା ବୋଲିକରି। ତ ଚଲୋ, ଆପଣମାନକେ ଫିର୍ ବି ଦେଖେବାର୍ ଲାଗି ଚେଷ୍ଟା କରବି। JCB ମାନେ ତ ଲାଗିଛେ ଧୁମ୍ ଧଡ଼ାକ, ଆଉ ଏକଦମ ଲାଲେ ଲାଲ ମାଟି। ହେନୁ ଯାଉଛେ ମାଟି। ଓ ବାପ, ସେଇଆଡ଼େ ଗୋଟେ ଚଟ୍ଟାଣ ଅଛି କେଡ଼େ ବଡ଼ଟା। ତ ଦେଖ କେନ୍ତା କାଦୋ କାଦୋ କାମ ହଉଛେ ବେଦାନ୍ତରେ। କାଦୋରୁ ବକ୍ସାଇଟ୍ ବାହାର କରୁଛନ୍ ନା ନାଇଁ କି? ଦେଖ, ଏକଦମ କାଦୋ। ଓ ଭାଇ, ପୁରା ଦେଖବାର୍ ସୀମା ନାହିଁ। ଇନୁ ପୁରା ଆରମ୍ଭ ହେଇଛେ ନା, ହେ। ଗଦା ଗଦା JCB। ଗୁଟେ ଦୁଇଟା ଦେଖଲେ ସର୍ଦା ହଉଛୁ, ଇନ ଲାଖ ଲାଖ ତ ନାଇଁ ସେ। ବାକି 40-50ଟା JCB ତ ଲାଗିଛେ। ନା ହୋ। ତ ମୁଇଁ ଏବେ ଦେଖେବାର୍ ଲାଗି ଚାହୁଁଛେ କି ହେ ଆଗକେ ଯେନ୍ ଜଙ୍ଗଲ ଅଛେ ନି କି, ହେନୁ କିଛି ମାଟି ଆସବାର୍ ଥିଲା ବୋଧେ, ଇଟା ଯେନ୍ ବନେଇଛନ୍। କେତେ କେତେ ଦୂର। ହଏ, ହଏ, ନିୟମଗିରି ବାଲା ମାନେ ସବୁ ମନା କରିଥିବେ, କିଛି ପ୍ରୋବ୍ଲେମ୍ ହେଇଥିବା, ସେମାନେ ଆନ୍ଦୋଳନ କରିଥିବେ ବୋଲିକରି। ତ ଏବେ ଆମେ ଯିବା ବେଦାନ୍ତର ମେନ୍ ଫ୍ୟାକ୍ଟ୍ରିର ଗେଟ୍ ଆଡ଼କେ। ଆମର୍ କଳାହାଣ୍ଡି ଆରୁ ଜଙ୍ଗଲର ମାଟି ଏକଦମ ଲାଲ ଏକା, ଆର୍ ସେଟା ହିଁ ଇନ ଦେଖବାର୍‌କେ ମିଲୁଛେ, ଲାଲେ ଲାଲ ଦେଖବାର୍। ସେ ରାସ୍ତା ବି ଏନ୍ତା ଲାଲ ଲାଲ। କ୍ୟାମେରା କ୍ୟାମେରା ବନ୍ଦ, ସ୍ପିଡ୍। इतना सारा बसेस। ଟ୍ରେନ୍‌ରେ କାକା ବେଟୁଛେ କି ହୋ? ଏତେ ଲମ୍ବାଟା କି ହୋ? ତ ଇଟା ଗୋଟେ ଦେଖ, କେଡ଼େ ବଡ଼ କ୍ରେନ୍, କେତେ ହାଇଟ୍ ଅଛେ। ଆରୁ ଏଟା ମାନେ ବହୁତ ହେଭି ହେଭି ହେଇଥିବା, ଏଟାକେ ବେଟବାର୍ ଲାଗି ସେ ଯାଉଛେ। ତଲକେ ତଲକେ ଧୀରେ କରି ଡାଉନ୍ କରୁଛେ। ବିପୁଲ କ୍ରେନ୍ ସର୍ଭିସ ପରେ XCT 120। ଆଉ ଜଣେ ଯାଉଛନ୍ ବେଲ୍ଟ ଲଗାଇବାର୍ ଲାଗି। ଲଗାଉଛନ୍ ନା, ଟିକେ ଜୁମ୍ କରିଦଉଛେ। ଲଗାଇଲେ ହେନ୍ତା ହେବା ନା କେ? ଆର୍ ଟିକେ ବଢ଼ିଆ କରି ଲଗାଅ। ହଁ, ଏବେ ଭଲ୍ କରି ଲଗାଇଲେ। ଦେଖୁଁ, କେନ୍ ଆଡ଼େ ରଖୁଛନ୍ ଯେ। ଦେଖ, କେନ୍ଦ୍ରୁଛେ ନା। ଚକା ମାନେ ଲାଲ ଲାଲ ହେଇକି କାଦ ହେଇଥିଲେ ଯେ ବାବୁ, ଏ ମାଟି ପାଣି ନା, ନା? ମାଟି ପାଣି ନା। ଏଇଟା ଛକ୍ ଆରୁ ଫାଇନାଲି ଆମେ ଗେଟ୍ ପାଖାପାଖି ପହଞ୍ଚି ଗଲୁ। ଲେଫ୍ଟ ସାଇଡ୍‌ରେ ଅଛେ ଗେଟ୍। ଆଉ ଏଇଟା ହଉଛେ ବେଦାନ୍ତର ଗେଟ୍। ସିକ୍ୟୁରିଟି ଗାର୍ଡ ଭଳିଆ ପୋଲିସ ଗୋଟେ ଜଗିଛନ୍। ଆଉ ଇଆଡ଼େ ସବୁ ମାର୍କେଟ ଏରିଆ। ନାଇଁ କରଲେ କେରଲା ପରା ସେ ଲାଗୁଛେ। ଇ ବାଟେ ବି ଯାଇ ହେବା, ବେଶୀ ଦୂର ହେବା ପର ଲାଗୁଛେ। ଯେ ଇଟା ଲାଞ୍ଜିଗଡ଼ ରୋଡ ପର ଲାଗୁଛେ, ଲାଞ୍ଜିଗଡ଼କେ ଯାଇ ହେବା ପର ଲାଗୁଛେ। ଇଏ ଗୋଟେ ଦିଶରେ ବୁଆ ମାନେ। ବୋଲେ କମ୍ପାନୀ ନୂଆ ନୂଆ ବସିଛେ ବୋଲେ। ହଁ। ଭାଇ, ଇଆଡ଼େ ଲାଞ୍ଜିଗଡ଼ ଯାଇ ହେବା? ସିଧା ହେନା। ମାନେ କି? ବୋତଲ ପାର୍ଟି, ବୋତଲ ପାର୍ଟି। ଏବେ ଆମେ ଯିମୁ ଲାଞ୍ଜିଗଡ଼କେ, ଡାଇରେକ୍ଟ ବେଦାନ୍ତ ଗେଟ୍‌ରୁ ଷ୍ଟ୍ରେଟ୍ ରୋଡ ଯେନ୍ଟା ଅଛେ ହେ ବାଟେ। ତ ଚାଲ ଯିମା। ଗାଇଜ୍, ଆପଣମାନେ ଏବେ ବର୍ତ୍ତମାନ ଯେନ୍ଟା ଦେଖୁଛନ୍, ଇ ପାହାଡ଼ ହଉଛେ ନିୟମଗିରି ପାହାଡ଼। ଆଉ ସେ ତଲେ ଯେନ୍ ଘର ଅଛେ, ସେନକେ ଆମେ ଆସିଛୁ ମ୍ୟାରେଜ୍ ପ୍ରୋଗ୍ରାମକେ ଆଟେଣ୍ଡ କରି। ବୋଲେ ତ ଜୁହାର କରବା।